ଜୁହାର, ମୁଇଁ ରାନୀ, ରାନୀର ଦୁନିଆକେ ଆପଣମାନକେ ସ୍ୱାଗତ କରୁଛେଁ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ବି ଭଲସେ ଥିବେ। ଆଜି ମୁଇଁ ବନାମି ମସାଲା ଦୋସା, ତ ଆପଣମାନେ ମୋର୍ ଭିଡିଓକେ ଦେଖୁନ୍ ଆଉ ମୋର୍ ଭିଡିଓ ଏନ୍ଜୟ କରୁନ୍। ତ ଚାଲ ଏବେ ଯିମା ମୋର୍ କିଚେନ୍‌କେ। ଆଉ ଏଠାନେ ମୁଇଁ ରେଡ଼ି ରଖିଛେଁ ପିଆଜ୍, ମିର୍ଚା, ଗାଜର୍ ଟିକେ, ଧନିଆ ପତର୍, ଟମାଟର୍ ଆଉ ଆଲୁ। ଆଲୁଥି ମୁଇଁ ନୁନ୍ ଟିକେ ଦେଇକି ଚିଟକିକି ରଖିଦେଇଛେଁ। ତ ଏବେ ମୁଇଁ ଗ୍ୟାସ୍‌କେ ଅନ୍ କଲି, କଢ଼େଇ ବସେଇ ଦେଇଛେଁ। କଢ଼େଇ ଯେନ୍ତା ଟିକେ ଗରମ୍ ହେଲା ପରେ ମୁଇଁ ଇନ ତେଲ୍ ଦେଇଦେଲି। ମୁଇଁ ରିଫାଇଣ୍ଡ ତେଲ୍ ୟୁଜ୍ କରିଛେଁ, ଆପଣମାନଙ୍କର ଯାହା ଇଚ୍ଛା ସେଇ ତେଲ୍ ଦେବେ। ତାର୍ ପରେ ତେଲ୍ ଯେନ୍ତା ଟିକେ ଗରମ୍ ହେବା, ମୁଇଁ ଇଠାନେ ସୁର୍ସୋ ଟିକେ ପକେଇଦେଲି। ସୁର୍ସୋ ଯେନ୍ତା ଟିକେ ଚଟକି ଗଲା, ତାର୍ ପରେ ମୁଇଁ ଜିରା ଟିକେ ବି ଦେଲି, କାଏଁ ଯେ କି ମତେ ଆଲୁ ଭର୍ତ୍ତାଥି ଜିରା ଦେଲେ ଟିକେ ବେଶୀ ଭଲ୍ ଲାଗ୍ସି, ତ ମୁଇଁ ଜିରା ଟିକେ ୟୁଜ୍ କରି ପକାଲି ଇଠାନେ। ଜିରା ଯେନ୍ତା ଫୁଟ୍ଲା, ମୁଇଁ କଞ୍ଚା ମିର୍ଚା କାଟିକି ରଖିଥିଲି, ହେଟାକେ ଏବେ ମୁଇଁ ଆଡ଼୍ କରମି ଇଠାନେ। ମିର୍ଚା ଦେଇ ସାରିଲା ପରେ ମିର୍ଚା ଯେନ୍ତା ଟିକେ ଭଲ୍ସେ ଭାଜି ହେବା, ତ ମୁଇଁ ମିର୍ଚାକେ ଟିକେ ଛାଡ଼ି ଦେଇଛେଁ। ତାର୍ ପରେ ମୁଇଁ ପିଆଜ୍ କାଟିକି ରଖିଥିଲି, ତ ଏବେ ମିର୍ଚା ଟିକେ ଭାଜି ଦଉଛେଁ, ତାର୍ ପରେ ମୁଇଁ ପିଆଜ୍‌କେ ଆଡ଼୍ କରମି। ହଁ ଦେ, ପିଆଜ୍‌କେ ଏଛେନ୍ ମୁଇଁ ଆଡ଼୍ କଲି। ଆଉ ପିଆଜ୍ ଯେନ୍ତା ଟିକେ ଲାଲ୍ ହେବା, ହେନ୍ତା ଟିକେ ଭାଜଲେ ଭଲ୍ ଲାଗ୍ସି। ତ ମୁଇଁ ପିଆଜ୍‌କେ ଏଛେନ୍ ଟିକେ ଭାଜ୍ମି ଭଲ୍ସେ। ପିଆଜ୍ ଟିକେ ହେଇ ସାରିଲା ପରେ ମୁଇଁ ଭେସୁଙ୍ଗା ପତର୍ ରଖିଥିଲି, ଆଉ ମୁଇଁ ହେଟାକେ ବି ଆଡ଼୍ କଲି। ଭେସୁଙ୍ଗା ପତର୍ ଯେନ୍ ସେଣ୍ଟଟା ଆଏସି କିନି, ବହୁତ ଭଲ୍ ଲାଗ୍ସି। ତ ମୁଇଁ ଭେସୁଙ୍ଗା ପତର୍ ବି ଆଡ଼୍ କଲି ଏଠାନେ। ଆଉ ହେଟା ଯେନ୍ତା ଟିକେ ଭାଜି ହେଇଗଲା, ତ ମୁଇଁ ଟମାଟର୍ କାଟିକି ରଖିଥିଲି, ତ ଟମାଟର୍‌କେ ଆଡ଼୍ କଲି। ଆଲୁ ଭର୍ତ୍ତାଥି ଟମାଟର୍ ଦେଲେ ଭଲ୍ ଲାଗ୍ସି, ମତେ ତ ଭଲ୍ ଲାଗ୍ସି, ଆପଣମାନକେ କେନ୍ତା ଲାଗ୍ସି ଜରୁର୍ ବତାବେ। ଟମାଟର୍, ହଁ, ଆଉ ଗୁଟେ ଜିନିଷ୍, ଟମାଟର୍‌ରେ ମୁଇଁ ଶୁନିଛେଁ ହଲ୍ଦି ଦେଲେ ବହୁତ ଜଲ୍ଦି ସଫ୍ଟ ହେସି ବୋଲି, ତ ମୁଇଁ ଏଠାନେ ପହଲା ହଲ୍ଦି ଟିକେ ଦେଇଦେଲି। ତାର୍ ପରେ ଆମେ ବାହାରର୍ ମସଲା ଘିନିକରି ନେଇ ଖାଉଁ, ଘରେ ବନାସୁଁ, ତ ହେ ମସଲା ବି ମୁଇଁ ଏଠାନେ ଟିକେ ଆଡ଼୍ କରିଦେଲି। ତାପରେ ହେଟାକେ ଘାଣ୍ଟି ଦେଲି। ତାର୍ ପରେ ଟିକେ ପରେ ମୁଇଁ ଏଠାନେ ହାଲକା ସା ନୁନ୍ ବି ଦେମି, କାଏଁ ଯେ କି ମୁଇଁ ଅଲରେଡ଼ି ଆଲୁଥି ନୁନ୍ ଦେଇକରି ରଖିଥିଲି, ତ ମୁଇଁ ଏଠାନେ ଟିକେ ବାଗିର୍ ନୁନ୍ ଦେଇଛେଁ। ଆଉ ଏଟାକେ ଘାଣ୍ଟି ଦେଲି। ତାପରେ ଯେନ୍ତା ଟମାଟର୍ ଟିକେ ସଫ୍ଟ ହେଇଯିବା, ତାର୍ ପରେ ମୁଇଁ ଆଲୁକେ ଆଡ଼୍ କରମି। ଦେଖୁଥିବେ, ଏଠାନେ ଟମାଟର୍ ସଫ୍ଟ ହେଇଗଲାନ, ତ ଏଛେନ୍ ମୁଇଁ ଆଲୁକେ ଆଡ଼୍ କରମି ଏଠାନେ। ଆଲୁ ଆଡ଼୍ କଲା ପରେ ଟିକେ ଭଲ୍ସେ ଟିକେ ମିକ୍ସ କରମି, ଯେନ୍ତା ସବୁ ମସଲା, ଟମାଟର୍ ସବୁ ଆଲୁ ସାଙ୍ଗେ ସାନି ହେଇଯିବା, ହେଇ ହିସାବରେ ମୁଇଁ ଆଡ଼୍ କଲି ଏଠାନେ। ଆଲୁକେ ଏଠାନେ ଭଲ୍ସେ ଘାଣ୍ଟି ଦେମି। ଆଉ ମୁଇଁ ଯେତ୍କି ଜାନିଛେଁ, ଆଲୁକେ ତେଲ୍‌ଥି ଟିକେ ବେଶୀ ଟାଇମ୍ ଭାଜ୍ଲେ ତାର୍ ଫ୍ଲେଭର୍ ଟିକେ ବେଶୀ ଭଲ୍ସେ ଆଏସି ଆଉ ବେଶୀ ଟେଷ୍ଟି ବି ଲାଗ୍ସି। ତ ମୁଇଁ ଏଠାନେ ଭଲ୍ସେ ଆଲୁକେ ଟିକେ ଭାଜି ଦେମି, ଯେନ୍ତା ଭଲ୍ସେ ତାର୍ ଟେଷ୍ଟ ଆସ୍ବା। ଇନ ମୋର୍ ଆଲୁ ଭଲ୍ସେ ଭାଜି ହେଇଗଲାନ, ତ ମୁଇଁ ଏଠାନେ ଧନିଆ ପତର୍ କାଟିକି ରଖିଥିଲି, ତ ହେଟାକେ ଟିକେ ମୁଇଁ ଏଠାନେ ଦେମି। ଧନିଆ ପତର୍ ଦେଲେ ଭଲ୍ ଲାଗ୍ସି, ଆଉ ଧନିଆ ପତର୍ ଯେନ୍ ସେଣ୍ଟଟା ତ ବାଃ, କହେଲେ ନି ସରେ ହେଟା। ତ ଧନିଆ ପତର୍ ଦେଇକରି ମୁଇଁ ମିକ୍ସ କରିଦେମି ଏଟାକେ ଆଲୁକେ, ଆଉ ହାଲକା ସା ଭାଜବାର୍ ଲାଗି ଛାଡ଼ିଦେମି। ଦେଖୁଥିବେ, ମୋର୍ ଦୋସାର ଆଲୁ ମସଲାଟା ରେଡ଼ି ହେଇଗଲାନ, ଅଲମୋଷ୍ଟ ପୁରାପୁରି ଭାଜି ହେଇଗଲାନ। ତ ଏବେ ମୁଇଁ ଗ୍ୟାସ୍‌କେ ଅଫ୍ କରିଦେମି। ଏବେ ମୁଇଁ ବନାମି ଦୋସା। ତ ମୁଇଁ ତାୱା ଅଲରେଡ଼ି ବସେଇ ସାରିଲିନ, ତାୱା ଗରମ ବି ହେଇଯାଇଛେ। ତ ମୁଇଁ ତେଲ୍ ଟିକେ ହାଲକା ସା ଗ୍ରୀସ୍ କରିଦେଲି, ତାପରେ ପାଏନ୍ ଟିକେ ଛିଚା ମାରଲି। ଦେଖିଛେଁ ଏନ୍ତା ଏକା ବନାସନ୍ ଦୋସା। ତ ଇଟା କିଚେନ୍ ଟାୱେଲ୍‌ରେ ପୁଛି ସାରିଲା ପରେ ମୁଇଁ ପିଠଉ ଆନଲି, ତାପରେ ଗୁଟେ ଡୁଆ ଇଟା ପିଠଉ ପକେଇଛେଁ। ପିଠଉକେ ଚାରିଆଡ଼େ ଦେଲା ପରେ ଏଛେନ୍ ପିଠଉ ଯେନ୍ତା ଟିକେ ଶୁଖା ହେଇ ଆସ୍ବା, ତ ତେଲ୍ ଟିକେ ପକେଇକରି ହେଟାକେ ସବୁଆଡ଼େ ସାନି ଦେଲେ ହେଟା ଟିକେ ବେଶୀ କ୍ରଞ୍ଚି ଟାଇପ୍‌ର ହେସି। ତ ହେନ୍ତା କରସି ମୁଇଁ। ତାର୍ ପରେ ଇଟା ମୁଇଁ ଏଛେନ୍ ଦେଲି ଆଲୁ। ଆଲୁ ଦେଇ ସାରିଲା ପରେ ହେଟାକେ ଭଲ୍ସେ ଟିକେ ସାନି ଦଉଛେଁ ଇଆଡ଼େ ସିଆଡ଼େ କରି କରି। ତାର୍ ପରେ ଏଠାନେ ମୁଇଁ ଟିକେ ଦେଲି ପିଆଜ୍। ପିଆଜ୍ ଦେଇ ସାରିଲା ପରେ ମୁଇଁ ହାଲକା ସା ଗାଜର୍ ଦେଲି। ତାର୍ ପରେ ମୁଇଁ ସେଓ ଟିକେ ରଖିଥିଲି, ସେଓ ଟିକେ ଦେଇଦେଲି। ତାର୍ ପରେ ଇଟା ଉଲ୍ଟେଇ ଦେଲି ଆଉ ମୋର୍ ଦୋସା ଗୁଟେ ଇଟା ରେଡ଼ି ହେଇଗଲା। ତ ଏଛେନ୍ ମୁଇଁ ଇଟାକେ ଉତରେଇ ଦେଲି। ଆଗକେ ସେମ୍ ହି ପ୍ରୋସେସ୍ ବନାବାର୍ ଅଛେ। ତ ମୁଇଁ ବନାସି ମୋର୍ ରେସିପି, ଆପଣମାନେ ଏନ୍ଜୟ କରୁନ୍ ମୋର୍ ଭିଡ଼ିଓକେ। ଆଉ ମୋର୍ ରେସିପି କେନ୍ତା ଲାଗଲା ଜରୁର୍ ବତାବେ, କମେଣ୍ଟ କରବେ। ଆଉ ଯଦି ମୋର୍ ରେସିପି ଟିକେ ବି ଭଲ୍ ଲାଗଲା ତ ପ୍ଲିଜ୍ ଗୁଟେ ଲାଇକ୍ଟେ କରିଦେବେ। ହଁ, ଆଉ ସବସ୍କ୍ରାଇବ୍ ସେଟା ଆପଣଙ୍କର ଉପରେ ଡିପେଣ୍ଡ କରୁଛେ। ଆପଣଙ୍କର ଯଦି ଇଚ୍ଛା ଲାଗଲା ତ କରବେ, ନାଇଁ ହେଲେ କିଛି ଜବରଦସ୍ତି ନାଇନ। ଲେକିନ୍ ପ୍ଲିଜ୍ ଭିଡ଼ିଓକେ ଏଣ୍ଡ ତକ୍ ଦେଖବେ, ଆଉ ମୋର୍ ରେସିପି କେନ୍ତା ହେଇଛେ ଜରୁର୍ ବତାବେ କମେଣ୍ଟ କରିକିନା। ଫାଇନାଲି ରେଡ଼ି ହେଇଗଲା ମୋର୍ ଦୋସା। ତ ମୁଇଁ ଚାଲଲି ମୋର୍ ଦୋସାକେ ଏନ୍ଜୟ କରି। ଆପଣମାନକେ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ ଜରୁର୍ ବତାବେ। ଆଉ ଯଦି ଭଲ୍ ଲାଗଲା ତ ଆପଣମାନେ ଜରୁର୍ ନିଜ ନିଜ ଘରେ ଟ୍ରାଏ କରବେ। Thank you, Tata.